କଥା ଦ୍ୱିତୀୟ ଅବତାର ପଚରେଇଥିଲେ, ମାଇଁ ଘରେ ଟିକେ ଯଦି କହେବେ, ଆମେ ବିଶ୍ୱାସ କର୍ମା। ସେ ବାବୁ ଗୋ, ହଁ। ତମେ ଆସିଛ ଆମର ଘରକେ କି ଆମେ ଯାଇଛୁ ତମର ଘରକେ, ଏ କଥା ହେଇ ନାଇଁ ପାରେ। ପିଲା, ଇଟା ସେ ଚୁନି ବଗର୍ତ୍ତି ଡଣ ବୋଲସନ୍ କାଇଁଜି ରେ? ହେନ୍ତା କାଁ? ଇଟା ସେ ଚୁନି ବଗର୍ତ୍ତି ବୋଲସନ୍ ଆଜ୍ଞା ମାନେ, ଆର୍ ଦେଖୁଛ ଗୋ ମାମୁ। ହଁ। ପିଲା, ଆଜି କେନ୍ତା ଚୁନି ବଗର୍ତ୍ତି ଯେ ଟିକେ ଜାନବାକେ ପଡବା ରେ ବାପ। ହେଁ? ଇ କଥା ବାବୁ ଗୋ, ହଁ। ତମକେ ଟିକେ ଲାଜ ସରମ ବୋଇଲାଟା ଅଛେ କି ନାଇଁ ବୋଲୁଛେଁ? ଆମକେ? ତମେ ଯଦି ବି ମାଇଁ ବୋଲିକରି ଆମର ଘରକେ ଆଇଛ, ଇମା ଏଡ଼କି ଏଡ଼କି କଥା ପଚରାବ? ନାଇଁ, ନାଇଁ, ନାଇଁ। ଭଞ୍ଜା ହେଇକରି, ଇ ମୋର ଚାଟିଟା ହେଇକରି। ପିଲା। ଏ ବାବରେ, ନାଇଁ, ନାଇଁ, ତମରଟା ବୋଇଲେ ହେଲା ଶ୍ରୀମୁଖ। ସେ ମାମୁ ଗୋ, ଆମେ ଭାଲ୍ ଲେଡିଜ ଦୁଇଟା ଅଛୁଁ, ନାରୀ ଦୁଇଟା ଅଛୁଁ, ନନ୍ଦ ଭାଉଜ ଘରେ ବୋଲିକରି, ଭାଲ୍ କେନ୍ ଚଉଠେଟା ଆସିଥିବେ ବୋଲି ପ୍ରଶ୍ନଟେ ପଚରାବି, ତାଙ୍କର କାନେ ତେଲ୍ ତୁଲା ଦେଇକରି ଆସବ। ଆମେ ବି ଦୁଇ ଲୋକ ଅଛୁଁ। ବାବରେ, ତମେ କାହିଁକରି ହେତକି ଦୂରକେ ଯାଉଛ? ଆମକୁ ତ କେଡ଼େ ସୁନ୍ଦର ଥିନିକରି ଘରକେ ଡାକିକରି ଖାନା ପିନା ଦେଇଦେଲା, ଆମେ ଖୁସିରେ ଚାଲି ଯାତୁ ନ। ସେ ମାମୁ ଗୋ, ଗୁଟେ ଘରେ ଯଦି ଲେଡିଜ ଦୁଇଟା ଅଛନ୍, ନାରୀ ଦୁଇଟା ଅଛନ୍, ସନ୍ଦେହ ଆସବା କି ନାଇଁ? ଫେର୍ ଥିଲେ ଥିଲେ ସକାଳ ପାଇକରି ନାଇଁ ଆସଲେ ଗୋ ମାମୁ, ଏତ୍କି ନିଶା ରାତି ଆସିଛନ୍। କେନ୍ତା ଲାଗବା ଜାନିଛ? ମୋର୍ ଛାତି ପୁରା ଧକ୍ କରୁଛେ। ଆଗୋ, ଇଟା ବୌଦ୍ଧ ଜିଲ୍ଲା ଆମର, ଜାନିଛ ତ? ନା ରେ, ହେ, 8 ବାଜବା କେନା ଦିନର 10 ଗଲା ବାଜି ଯିବା। ସେ ବାବୁ ଗୋ, ହଁ। ଇ କଥାଟା କହେବାକେ ପଡବା। ପଡବା। ହେନ୍ତା ହେଲେ କହିଦେମା ନାଇଁ କା ଗୋ ମାମୁ, ଆମେ ନାରୀ ଜାତି ବି ଦେଖେଇଦେମୁ କହିକରି ଯେ କୌଣସିଥିରେ ହାର ନାଇଁ ମାନୁ, ଆର୍ କୌଣସିଥିରେ କମି ନାଇଁ ବୋଲିକରି। ଆଗୋ ଆଦ୍ୟ ଅବତାରେ ଆଦି ନାରାୟଣୀ ଗୋଲକ ମଠରେ ଥିଲି ଗୋ, ବାବୁ ଗୋଲକ ମଠରେ ଥିଲି। ବାବୁ ଗୋ, ହଁ, ହଁ। ଟିକେ ଇଆଡ଼କେ ଆସ। ଭାଲ୍ ତମର କାନ୍ ଶୁଭୁଥିବା କି ନାଇଁ ଶୁଭୁଥିବା, ପାଖେ କରି ରହ ଯେ ବନେ କରି ଶୁନବ। ଆଗୋ ଆଦ୍ୟ ଅବତାରେ ଆଦି ନାରାୟଣୀ ଗୋଲକ ମଠରେ ଥିଲି ଗୋ, ବାବୁ ମୁଇଁ ଗୋଲକ ମଠରେ ଥିଲି। ଆର୍ ମତ୍ସ୍ୟ ଅବତାର ହୋଇଥିଲ ଯେବେ, ଆଗୋ ମତ୍ସ୍ୟ ଅବତାର ହୋଇଥିଲ ଯେବେ, କୀଟ ରୂପ ମୁଁ ଧଇଲି ଗୋ ମୋହନ। ଜଳରେ ବିହାର କଲି। କୀଟ ରୂପ ମୁଁ ଧଇଲି ଗୋ ମୋହନ। ଜଳରେ, ଜଳରେ, ଜଳରେ ବିହାର କଲି। ବାବରେ, ଯେନ୍ଟା ତ ପଚରେଇ ନା ମାଇଁ ଘରେ ଗଲା କହିଦେଲେ, ହେନ୍ତା ହେଲେ କବାଟ ଖୁଲ ବଲ। କବାଟ ଖୁଲ ସେନେ। ସେ ମାମୁ ଗୋ, ଫେର୍ ବି ପରଥେ ନାଇଁ ଯିବାର୍ କେ। କେନ୍ତା? ଆର୍ ଗୁଟେ କଥା ସୁର୍ ଲାଗୁଛେ। ଫେର୍ କାଣା? ବାବୁ ଗୋ, ହଁ, ହଁ। ମତେ ତ ଟିକେ ରଞ୍ଚେ ଥୁପେ ବି ପରଥେ ନାଇଁ ଯିବାର୍ କେ। ବିଶ୍ୱାସ ନାଇଁ ନା? ଏନ୍ତା ଲାଗୁଛେ ଯେ ହେ ମୋର୍ ଅପନେ କର କେନ୍ଦୁ ବାଡ଼ି ଆଣି କରି ଦୁଇ ମେଢ଼ ଦେବାକେ ଲାଗୁଛେ ଗୋ ମାମୁ। ମା, ହେ ବାଡ଼ି ବି କାମ ନାଇଁ କରେ। ଏ ପିଲା, ହେ କେନ୍ଦୁ ବାଡ଼ି ଥିଲେ ତୁମେ ପାଇତେ ବେଲେ ମତେ ହା। ସାଟିସ୍ଫାଇ ଲାଗତା। କାଣା ଲାଗତା? ସାଟିସ୍ଫାଇ ଲାଗତା। ତମେ ଯେତେ ଜାନିଛ ଏକ ବାଡ଼ି। ହଁ, ମା, ଭଲ। ଛି ବାବୁ ଗୋ। ଆଗୋ କାହୁଁ ଆସିବେ ମୋର୍ ଦୁଃଖନା ଆସିବେ, ଦୁଃଖୀ ଧନ ବନମାଳୀ ରେ। ମାମୁ, ଆଗୋ କାହୁଁ ଆସିବେ ମୋର୍ ଦୁଃଖନା ଆସିବେ, ଦୁଃଖୀ ଧନ ବନମାଳୀ। ତ୍ରେତା ଯୁଗରୁ ଭେଟ ମୋର ନାହିଁ, ଯେବେ ନ ମତେ ସେ ଭୁଲି। ସେ ତ୍ରେତା ଯୁଗରୁ ଦେଖା ମୋର ନାହିଁ, ଯେବେ ନ ମତେ କାଏ ଭୁଲି। ଛି ମାମୁ ଗୋ। ଆଗୋ କାହୁଁ ଆସିବେ ମୋର୍ ଦୁଃଖ ନା ଆସିବେ, ଦୁଃଖୀ ଧନ ବନମାଳୀ। ତ୍ରେତା ଯୁଗରୁ ଭେଟ ମୋର ନାହିଁ, ଯିବେ ନ ମତେ ସେ ଭୁଲି। ସେ ତ୍ରେତା ଯୁଗରୁ ଦେଖା ମୋର ନାହିଁ ଯିବେ ନ ମତେ ସେ ଭୁଲି। ବାବୁ ବୁଆ, ହଁ। ତମେ କାଣା କୃଷ୍ଣଚନ୍ଦ୍ର ଭଗବାନ ଆସିଛୁ ବଏଲେ ଆମେ କାଣା କବାଟଟା ଖୋଲିଦେମୁ? ହଁ। ବିଶ୍ୱାସ କରମୁ, ପର୍ତେ ଯିମୁ, ହେଇ ନାଇଁ ପାରେ ଗୋ ବାବୁ। ନାଇଁ ପାରେ? ହଁ, ହଁ, ହଁ। ଆଗୋ କାହୁଁ ଆସିବେ ମୋର୍ ଦୁଃଖ ନାସିବେ ଦୁଃଖୀ ଧନ ବନମାଳୀ। ଆଗୋ କାହୁଁ ଆସିବେ ମୋର୍ ଦୁଃଖ ନାସିବେ ସେ ଦୁଃଖୀ ଧନ ବନମାଳୀ। ତ୍ରେତା ଯୁଗରୁ ଭେଟ ମୋର୍ ନାହିଁ ଯିବେ ନ ମତେ ସେ ଭୁଲି। ତ୍ରେତା ଯୁଗରୁ ଦେଖା ମୋର୍ ନାହିଁ ଯିବେ ନ ମତେ କାଏଁ ଭୁଲି। ବାବୁ ଗୋ। ହଁ, ହଁ। ଆଗୋ ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ତୁମର ଥିବାର ଧଇଲା ପାଦ। ଆଗୋ ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ତୁମର ଥିବାର ଧଇଲା ପାଦ। ଆର୍ ପୂର୍ବ ଜନ୍ମରେ କି କର୍ମ କଲା ଯେ ପାଏଲା ଏଡ଼େ ସମ୍ପଦ। ଆର୍ ପୂର୍ବ ଜନ୍ମରେ କି କର୍ମ କଲା ଯେ ପାଏଲା ଏଡ଼େ ସମ୍ପଦ। ବାବୁ ଗୋ, ହଁ, ତମେ ଯଦି ପ୍ରକୃତରେ କୃଷ୍ଣଚନ୍ଦ୍ର ଭଗବାନ ଆସିଛ, ହଁ। ଆଗୋ ବୁଝାଇ କହ ମୋର୍ ଯଶୋଦାର ପୁଅ ବିପିନର ଅର୍ଦ୍ଦଲି। ଆଗୋ ବୁଝାଇ କହ ମୋର୍ ଯଶୋଦାର ପୁଅ ବିପିନର ଅର୍ଦ୍ଦଲି। ଦେଖା ମୋର୍ ନାହିଁ ଯିବେ ନ ମତେ ସେ ଭୁଲି। ସେ ତ୍ରେତା ଯୁଗରୁ ଭେଟ ମୋର୍ ନାହିଁ ଯିବେ ନ ମତେ କାଏଁ ଭୁଲି। ବାବୁ ଗୋ। ହଁ, ହଁ। ଯଦି କଥାଟା ବୁଝିକରି କହିଦେବ, ହଁ। ତାହେଲେ ତାପରେ ବିଶ୍ୱାସ କରମି ଗୋ ସୁନା। ବାବରେ, କେଡ଼େ ବଡ଼ କଥାଟେ ପଚରି ଦେଲେ ନା ମାଇଁ ଘରେ। ଆମେ କେତେ ବିଶ୍ୱାସ, କେତେ ଆଶା ନେଇକରି ଆସିଥିନୁ, ଆମର ଆଶା ଭାଙ୍ଗିଗଲା ରେ ବାବୁ ସବୁ। ଏଁ? ଯଦି ଭାଙ୍ଗିଗଲା, ହଁ। ହେ ବାଟେ ବାଟେ ସିଧା ଯାଅ ଗୋ ବାବୁ। ପିଲା, ଶୀତଲି ଯାଉଛେ ରେ, ଗରମ ଟିକେ କରବାକେ ପଡ଼ବା। ହେଁ? ଏ ବାବରେ, ଗରମ କରବାକେ ପଡ଼ବା ତାହେଲେ। ଭୋଲ୍ଟେଜ କମି ଯାଉଛେ ରେ, ହେଥିର୍ ଲାଗି ହିଟର ଗରମ ନାଇଁ ହେବା। ହଁ, ବାବୁରେ, ଆନ୍ସର ଦେଇ ସାରଲା ପରେ ଆଜ୍ଞା ମାନଙ୍କୁ ସବୁ କଟା ବୁଝମା। ବାବୁରେ, ତାହେଲେ ଟିକେ ବୁଝେଇକିରି କହବାକେ ପଡ଼ବା। ଏ ବାବୁରେ, ଏ ମତେ କରିଦେ ସବୁ ପାଗୁଲା। ଯେ କାଁ କରି ଏତ୍କି କାନ୍ଦୁଛ? ବାବୁରେ, ଇଟା କେନ୍ ଗାଁ ଜାନଛୁ? ଇ ବଡ଼ ବାଗବରର ପିଲା ଯେତ୍କି ଅଛନ୍ ନାଇଁ କେଁ? ହଇ। ଏ ଆମକୁ କରିଦେଲ ଗୋ ପାଗୁଲା ରେ ଗୋ ବାବୁ। ମୁଇଁ ତ ଇ ଗାଁରେ ମୋର୍ ମା କହେସି ପରେ ଛୁଆ ଦିନୁ ବଢ଼ିଛେଁ ନି କାଁ ଗୋ ମାମୁ। ବଢ଼ିଛ? ହଇ। ବାବୁରେ, ଆମକୁ କରିଦେଲ ଗୋ ପାଗୁଲା ରେ ଗୋ ପୁଆର। ନବ ଛେଲା ରେ ଗୋ ପୁଆର। ଇ ସୁନ୍ଦରୀ ଲେଲା। ଦେଖୁଛ ଗୋ ମାମୁ, ଯଦି ତ କହି ନାଇଁ ପାରତ ବୋଲେ ବାଟେ ବାଟେ ଯାଏ ତ। ଏ କାଁ କରି ଫୁସଲଉଛ? ହେ, ସଭେ ରସିଆ ମାନେ ଯେତ୍କି ଅଛ। ସଭେ ମୋର୍ ସୁନ୍ଦରା ସୁନ୍ଦରା ଭାଇ ମାନେ। ମୋର୍ ସପୋର୍ଟ ହେବ, ମୋର୍ ସପୋର୍ଟ ହେବ। ହେ, ଆମକୁ କରିଦେ ସଗୁ ପାଗୁଲା। ହେ, ଆମକୁ କରିଦେ ସଗୁ ପାଗୁଲା। ହେ, ମତେ କରିଦେ ସଗୁ ପାଗୁଲା ରେ ଗୋପୁଆର। ହେ, ନବ ଛେଲା ରେ ଗୋପୁଆର, ସୁନ୍ଦରୀ ଲେଲା। ଆମକୁ କରିଦେ ସୋମା ଝୁଲା, ଆମକୁ କରିଦେ ସୋମା ଝୁଲା, ଆମକୁ କରିଦେ ସଗୁ ପାଗୁଲା ରେ ଗୋପୁଆର। ହେ, ନବ ବଛ ହେଲା ରେ ଗୋପସୁନ୍ଦରୀ ଲୀଲା। 9 ବଛ ହେଲା ରେ ଗୋପସୁନ୍ଦରୀ ଲୀଲା। ଆଗୋ ମି। ହଁ ଗୋ ବାବୁ। ଏଟା କେନର କଥା ଏଟା ପଚରେଇଛ ଜାନିଛ କେଁ? କେନର କଥା? ଆଗୋ ଅଯୋଧ୍ୟା କାଣ୍ଡର କଥା, ଶୁଣ ଗୋ ରସଲତା, ଶୁଣ ଗୋ ଭାନୁସୁତା। ହେ ଅଯୋଧ୍ୟା କାଣ୍ଡର କଥା, ହେ ଶୁଣ ଆଗୋ ରସଲତା ଗୋ, ଶୁଣ ଆଗୋ ଭାନୁସୁତା। ବାବୁରେ, ତାପରେ କାଣା ହେଇଛି ନା ଅଯୋଧ୍ୟା କାଣ୍ଡର କଥାଟେ? ଏ ବାବୁରେ, ଦିନେ ବଳି ରାଜା କାଣା କରିଛନ୍? ବାବୁରେ, ଦାନ ପୁଣ୍ୟ କରିଛନ୍, ଦାନ ଦେଇ ଦେଇ ମୁଇଁ ମୋର୍ ସାମନାରେ ଆର୍ କିହେ ନାଇଁ ନ ବଏଲେ। କାଣା, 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 କାଣା? ଦାନ ପୁଣ୍ୟ କରିଛନ୍, ଦାନ ଦଉଥିଲେ ଗୋ। ହଏ, ତାପରେ କାଣା ହେଇଥିଲା? କେ ଦାନ ପୁଣ୍ୟ ଦଉଛନ୍। ହଏ। ଗର୍ବ କରିଦେଲେ ବଳି ରାଜା ଯେ ମୋର୍ ନୁ ଆର୍ ରାଜା କିହେ ବଡ଼ ନାଇଁ ନ। କାଣା କହିଲେ? ଇ ସଂସାରରେ ଆର୍ ମୋର୍ ନୁ ଆର୍ ବଡ଼ କିହେ ନାଇଁ ନ। ହେନ୍ତା ବୋଇଲେ। ମୁଇଁ ଦାନ ଦଉଛେଁ ବୋଲିକିରି ଜନ ପୁଅ ପ୍ରଜା ଆଜି ପାଳିତ ହେଇକିରି ଚଲେଇଛନ୍ ବୋଇଲେ। ସେହି ସମୟ ଯେତେବେଳେ ଗର୍ବ କରିଦେଇଛନ୍, ଗର୍ବ ଗଞ୍ଜନେ ନରହରି ଆର୍ ଗର୍ବ ନ ସହନ୍ତି କାହାରି। ବାବରେ, ଭଗବାନ ଜାନି ପାରିଲେ କଥା। ତାପରେ ଭଗବାନ କାଁ କଲେ? ଏ ବାବରେ, ବାମନ ଅବତାର ନେଇଗଲେ ଗୋ ମୋର ସଜନୀ। କାଣା ଗୋ ମୋର ସୁନା? ବାମନ ଅବତାର ବୋଇଲେ କାଣା ଜାନିଛୁ କାଁ? ବାବରେ, ବାମନ ଅବତାର ମାନେ ଛୋଟ ଛୋଟ ଅବତାର ନେଇକିରି ବାବରେ କାର ଗର୍ଭରୁ ଜନ୍ମ ନେଲେ? ଏ ଦେଖ, କଶ୍ୟପ ବ୍ରହ୍ମରୁ ଜାଣ ଅଦିତି ଗର୍ଭରୁ। ହେ ଦେଖ, କଶ୍ୟପ ବ୍ରହ୍ମରୁ ଜାଣ ହେ ଧନ ଅଦିତି ଗର୍ଭରୁ। ହେ ଆଗୋ ଜନମ ହୋଇଲା ପ୍ରଭୁ। ସୁନାରେ ଜନମ ହୋଇଲା ପ୍ରଭୁ ଆଦି ମହାମେରୁ। ବାବରେ, କଶ୍ୟପ ବ୍ରହ୍ମା ଅଦିତି ଗର୍ଭରୁ ଜନ୍ମ ଲାଭ କଲା ମାତ୍ରେ 3 ଦିନ ହଉଥାଏ, ଆର୍ ବଳି ରାଜାର ଦ୍ୱାରକେ ଯାଇକି ପ୍ରବେଶ ହେଇଗଲେ। ସେ ସମୟରେ ବଳି ରାଜାର ଦାନ ଦେବାର ସମୟ ସରି ଯାଇଛି। ସେ ସମୟରେ ବଳି ରାଜା ଦେଖିଦେଲା, କଡ଼ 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 ହସି ଦଉଛି। ତୁଇ ଏଡ଼କି ଟିକେ ଅଛି ରେ ବଟୁ ବ୍ରାହ୍ମଣ ବା ଗେଡ଼ୁ ବ୍ରାହ୍ମଣ, ତୁଇ କାଁ ଦାନ ନେଇ ପାରବୁ ଯେ ଦାନ ନେବାର ଲାଗି ଆସିଛୁ? ସେଇ ସମୟରେ ସେଇ ବାମନ ରୂପୀ ଭଗବାନ ବାବରେ କହୁଛନ୍, ମୋର କିଛି ଦରକାର ନେଇ ହଜୁର, ହେଲେ ସତ୍ୟ ସତ୍ୟ ତ୍ରିବାର ସତ୍ୟ କର, ତାରପରେ ଯାଇକିରି କଥାଟେ ମାଗମି। ଇମା, ସେଟା ଫେର୍ କାଣା? ସେଟା କାଣା? ବାବରେ, ଆଗ କାଲେ ସତ୍ କରିଦେଉଥିଲେ ବାବରେ, ଅନାଥ ନାଇଁ କରୁଥିଲେ। ସତ୍ ବୋଇଲେ ସତ୍। ବାବୁ, ସେ ତ୍ରିସତ୍ୟ ଯେନ୍ କଲେ, ହଁ। କାଣା କାଣା ଥିଲା? ସତ୍ୟ ସତ୍ୟ ତ୍ରିବାର ସତ୍ୟ। ହଏ। ବାବରେ, ଶଙ୍ଖରେ ଉପର ହସ୍ତରେ ଶଙ୍ଖରେ ଜଳ ଭରି ଶପଥ କରୁଛନ୍ ବଳି ରାଜା। ତଳ ହସ୍ତରେ ଭଗବାନ ବାମନ ଭଗବାନ ଗ୍ରହଣ କରୁଛନ୍। କାଣା ମାଗଲେ? ବାବରେ, ମୋର ଧନ ସମ୍ପତ୍ତି କିଛି ଦରକାର ନାଇଁ ହଜୁର, ମୋରି ପାଦକେ ଦେଖି ତିନ୍ ପାଦ ଭୂମି ଦାନ କର। ତିନ୍ ପାଦ? ଭୂମି ଦାନ କର। ଜମି ଦିଅ ବୋଇଲେ ବୋ। ବାବରେ, ସେ ସମୟରେ ଟିକେ ହସି ଦଉଛେ ବଳି ରାଜା ଖଡ଼ ଖଡ଼। ବାବରେ, ତୋର ବୟସ କେତେ? ତୋର ଉଚ୍ଚତା କେତେ? ଆର୍ ତୁଇ ତିନ୍ ପାଦ ଭୂମି ମାଗୁଛୁ। ସେ ସମୟରେ ଭଗବାନଙ୍କର ଉଚ୍ଚତା କେତେ ଥିବା? ଆଗୋ 52 ଅଙ୍ଗୁଳ ଜାଣ। ଧନରେ 52 ଅଙ୍ଗୁଳ ଜାଣ। ହେ ଦେଖ ସେ ପ୍ରଭୁ ବାମନ। ହେ ଆଗୋ ଦକ୍ଷିଣ ଦେ ହସି ଦେଲା ସେ ବଳି ରାଜନ। ତୁଇ ତ ଏଡ଼କି ଟିକେ ଅଛୁ ରେ ବାବୁ, ତୋର ପାଦ କେଡ଼କେ ଟିକେ ହେଇଥିବା। ତୋର ଶରୀରଟା ଯଦି 52 ଅଙ୍ଗୁଳ ଅଛେ, ତୋର ପାଦ ତ ଏଡ଼କି ଟିକେ ଟିକେ ହେଇଥିବା। ଇ ତିନ୍ ପାଦ ଭୂମି ଜମିନ ଯେନ୍ ନେବୁ, କେନ୍ ଜାଗାରେ ଲାଗବା? କେଡ଼େଟେ, କେଡ଼େଟେ, କେଡ଼େଟେ? ଏଡ଼କି ଟିକେ ନାଇଁ ହେଇଥିବା କେଁ? ପୁରା ଦେଖଲା ଭଳିଆ ଲାଗୁଥିବା। ହେଁ? ବାବରେ, ଆର୍ କେଡ଼େଟେ ହେଇଥିବା କହ ତ? ହେଁ, ଯଦି ମାଗିଥିତୁ, ବାବରେ, ଇ ସଂସାରରେ ମୋର୍ ଏକର ଏକର ଜମିନ ବାଡ଼ି ଅଛେ। କେନ୍ ଜାଗା ଥି ତୋର ନାଁ ଥି 50-60 ଏକର ଲେଖି ଦେଇଥାଇ। ଆରେ ତିନ୍ ପାଦ ଭୂମି ନେଇକି କାଁ କରବୁ? ସେଇ ସମୟରେ ଭଗବାନ ଚିନ୍ତା କଲେ, ତଥାପି ତୁଇ ମତେ ଚିହ୍ନି ନାଇଁ ପାରିଲୁ? ହେଁ? ଦେଖାଯାଉ ବଇଲେ ବାବୁରେ, ଏ ଦେଖ ତାଙ୍କର ବାମ ପାଦ ବଢ଼ାଇଲେ ବାବୁରେ ଜଗତ ଈଶ୍ୱର। ଧନରେ ବାମ ପାଦେ ପୁରୀ ଗଲା। ଏ ଦେଖ, ଏ ସାରା ମର୍ତ୍ତ୍ୟପୁର। ଯେତେବେଳକେ ତାଙ୍କର ବାମ ପାଦଟା ଭଗବାନ ବିସ୍ତାର କରିଦେଲେ, ସାରା ମର୍ତ୍ତ୍ୟପୁର ପୁରିଗଲା। ବାବରେ, ଆଗୋ ଡାହାଣ ପାଦ ବଢ଼ାନ୍ତେ, ଇଏ ପୁରିଲା ସ୍ୱର୍ଗପୁର। ସତେ। ଏ ଦେଖ ଦକ୍ଷିଣ ଯେ ବଳି ରାଜା, ମାଇ ଗୋ ହୋଇଲା କାତର। ବାବରେ, ବଳି ରାଜା ଡରି ଦେଲାନ। ଯେତେବେଳକେ ବାମ ଏବଂ ଡାହାଣ ପାଦ ଭଗବାନ ବିସ୍ତାର କରିଦେଲେ, ସ୍ୱର୍ଗ ମର୍ତ୍ତ୍ୟ ବାବୁରେ ପୁରି ଗଲା। ଆଚ୍ଛା, ଆଚ୍ଛା, ଆଚ୍ଛା। ସେଇ ସମୟରେ ସେ ବଳି ରାଜାକୁ ଭଗବାନ କହୁଛନ୍, ବାମନ ରୂପୀ ଭଗବାନ, ଆରେ, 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 ବଳି ରାଜା, ଏ ତୋର ଭୂମି ଗଲା କାହିଁ? ବାବୁରେ ବଳି ରାଜା କହୁଛନ୍ତି, ତୋର ପାଦ ଗଲା କାହିଁ? ବାବୁ ଗୋ। ହଁ। ସତେ ଏନ୍ତା ଏନ୍ତା କହୁଥିଲେ? ବାବୁରେ। ସେ ସମୟରେ କାଁ ହେଇଛେ? ବଳି ରାଜା କହୁଛନ୍, ତୋର ପାଦ କାହିଁ ଗଲା ଦେଖା। ବାମନ ଭଗବାନ କହୁଛନ୍, କିପରି ଜମିନ ବାଲା ହେଇଛୁ, ତୋର ଜମିନ ବାଡ଼ି କେନ୍ ଆଡ଼େ ଗଲା ଯେ ଦେଖା। ସେ ସମୟରେ ଭଗବାନ କାଁ କଲେ? ଇ ବଳି ରାଜାକୁ ମୁଇଁ ମାଗିଲି ଦାନ, ନାଭିରୁ କାଢ଼ିଲି ଗୋ ଏକ ଚରଣ। ସତୀ। ବଳି ରାଜାକୁ ମୁଇଁ ମାଗିଲି ଦାନ, ନାଭିରୁ କାଢ଼ିଲି ଗୋ ଏକ ଚରଣ। ସେ ପାଦକୁ ବ୍ରହ୍ମା ଧୋଇବି ବୋଲନ୍ତେ, ସେ ପାଦକୁ ବ୍ରହ୍ମା ଧୋଇବି ବୋଲନ୍ତେ, ବାବୁରେ ନ ପାଇ ବ୍ରହ୍ମାଙ୍କର ଘୁରିଲା ମଥା। ରସଲତା ଗୋ, ରସଲତା ରେ, ରସଲତା ଗୋ, ରସଲତା। ବାବୁରେ, ସେହି ସମୟରେ ଭଗବାନ ତାଙ୍କର ନାଭି କମଳରୁ ଗୋଟେ ପାଦ ବାହାର କଲେ, ଆର୍ ସେହି ପାଦରେ ବଳି ରାଜାକୁ ବାବୁରେ ପାତାଳରେ ଚାପିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ସେଇ ସମୟରେ ବ୍ରହ୍ମା